ଦେଖ ପୁରା ବହୁତ, ଏ, ଝୁରି କେତେ ଧରେ ବୋଲି। ହଁ, କେତେ ଝୁରି ଦେଖ ରେ, ଗଛି ଯେନ୍ ପଡୁଛେ। ଏନେ, ଏନେ, କାହାର ଜାଲ ଗୁଟେ ଆଗାଡ଼େ ଉଲେ ଆନିଛେ। ଜାଲ ଜୁଲା ଧରିକରି ଆମେ ଝୁରି ମାରି ଯାଉଛୁ। ତ ଝୁରି କେନ୍ତା ଲାଗବେ, କେନ୍ତା ନାଇଁ ଦେଖାମୁ। ପାଏନ୍ କେତେ ବଢ଼ିଛେ। କାଦୁଅ ଚିକଲ, ଘର୍ ବି ଧସକି ଯାଇଛେ ଇଆଡ଼େ। ତ ଫାଇନାଲି ଇଟା ଆମେ ଚାଲଲୁ, ଅଜୁ, ମୁଇଁ, ମୋର୍ ଭଞ୍ଜା, ଜାଲ ଧରିକରି, ଛତା ଉଢ଼ିକରି। ତ ଅଜୁ କେ ଆର୍ ଗଦନ କେ ଇଟା ଦେଖ, ଇଟା ଅଜୁ, ଆୟ କୁନ ଅଜୁ। ଆର୍ ବିଜୁ ବି ଇଟା ପହଞ୍ଚି ପଡଲାନ। ହାଏ ଗାଏସ୍। ଛତା ଧରିକରି ଘେସରି ପଡିଥିଲୁ ନ ଏନ। ଦେଖ ତ କେନ୍ତା ବଦରା ପାଏନ୍ ଯାଉଛେ। ତ ଝୁରି ଚଢ଼ିଥିବେ କାଁ ବୋଲେ ଜାଲ ଧରିକରି ଯାଉଛୁଁ। ସାଥ ଗୁଟେ ମୋର୍ ଭଞ୍ଜା ଜାଲ ଧରିଛନ୍। ତ ଭିଡିଓ ଥି ପୁରା ବନି ରହ ଲାଷ୍ଟ ତକ୍। ଦେଖ କେତେ ପାଏନ୍ ଅଛି ଯେ ଖେତେ। ଆର୍ ଦେଖ ଗାଏସ୍, ପାଏନ୍ ଦେଖ, ପାଏନ୍ କେତେ ଅଛେ ଯେ ଖେତ୍ ମାନକୁ ପଲ୍ହା ବି ନେରୁ ଅନ୍ତଲ ପାଏନ୍ କେନ୍ତା ହଉଛେ ଯେ। ନଦୀର୍ ପାଏନ୍ ଆଇଲା ପୁରା ଏତ୍କି ଦୂରେ ଆସି। ଦେଖ କେତେ ପାଏନ୍ ଯାଉଛେ, ଦେଖ ପୁରା ବହୁତ, ଏ, ଝୁରି ଚଢ଼ି ଧରେ ବୋଲି। ଝୁରି ଚଢ଼ି ଧରେ, ଫଟୋ ବି ଚଢ଼ି, ଫଟୋ ବି। ଇନୁ ପୁରା ଝୁରି ଚଢୁଛନ୍, ଦେଖ, ପାଏନ୍ ଦେଖ ଗାଏସ୍। ଏ ତଲକେ ଦେଖ, ଏ ତଲକେ ଦେଖ, ପୁରା ଏନ ଝୁରି ଚଢ଼ି ମୋର୍ ଗୁଡ଼ା ପିଟି ହେଲା ବନ୍ଧ। ଇଆଡ଼େ ଦେଖ, ଇଆଡ଼େ ଦେଖ, ଇଆଡ଼େ। ପାଏନ୍ ଦେଖ କେତେ ଯାଉଛେ, ଦେଖ ପୁରା ଜୁମ୍ କରିକି ଦେଖେନି। ସେମାନେ ପଲେଇ ଗଲେନ, ବର୍ଷା ହେଲାନ ଇଆଡ଼େ। ଜଲ୍ଦି। ପାଏନ୍ ଦେଖବ କେତେ ପାଏନ୍ ଅଛେ ଯେ ଏନ, କେତେ ପାଏନ୍ ଆସୁଛେ। ଏ ଦେଖ କେତେ ଅଛନ୍ ଗଦା ହେଇକରି। ଏ ଦେଖ କେତେ ପିଲା ଅଛନ୍ ଯେ, କେତେ ପାଏନ୍ ଦେଖ ରେ। ଏଟା ହେଲା ଡ୍ୟାମ୍, ଚେକ୍ ଡ୍ୟାମ୍ ଆମର। ଇନ ଶିବ ଆଜିକା ଝୁରି ମାରବା ଇନ। ଯେନ୍ ପ୍ରକାର ପାଏନ୍ ଯାଉଛେ, କାଣା ହେଲା ପାଏନ୍ କେ ଉତରିମା, ଝୁରି ମାରବାକେ ଡର ଲାଗୁଛେ। ଦେଖ କେତେ ପାଏନ୍ ସେନ ଉତରିଲାନ। ବହୁତ ପାଏନ୍ ଯାଉଛେ, ରାପି ନାଇଁ ଯିବା। ଇ ସାଇଡ୍ ଦେଖ। ବହୁତ ପାଏନ୍, ବହୁତ ପାଏନ୍ ଯାଉଛେ, ବିଜୁ କେ ବି ଟିକେ ଦେଖ। ଏଟା ବିଜୁ ଇଆଡ଼େ ଗଲାନ। ବହୁତ ଜୋର ପୁରା ପାଏନ୍ ବର୍ଷି କି, ବହୁତ ଜୋର ପୁରା। ଏତ୍କି ପାଏନ୍ ତ କେଭେ ନା ବର୍ଷିଥାଏ ପୁରା। ଗାଧବାର୍ ଲାଗି ଭଲ୍ ଲାଗୁଛେ ଯେ, ଡର ଲାଗୁଛେ ଯେ। କେନ୍ତା ଉତରିବୁ ଦେଖ ତ। କେତେ ଲୋକ୍ ଆଇଛନ୍ ଦେଖ ଝୁରି ଲାଗି, ଇଟା ସବ୍ ଝୁରି ମାରି। କାଣା ତ ନାଇଁ ପୁରି ପାରବା, କାଣା ଝୁରି ମାରି ଯିମୁ। ହେ ଜାଗାନ ପୁରା ଝନେ ଇମୁଡୁ ସେମୁଡୁ ଜାଲ୍ ପକେଇଥିଲେ, ସେ ଜାଲ୍ ଆର୍ ଥିବା ବାଗିର୍ ମତେ ନାଇଁ ଲାଗ୍ବା। ଯେନ୍ ପ୍ରକାର ପାଏନ୍ ଯାଉଛେ, କାଣା ହେଲେ ଥିବା ସେ ଜାଲ୍। ଦେଖି ପାରୁଥିବ, ଏଟାର ଆବାଜ ଦେଖ କେନ୍ତା ହଉଛେ। ଏଟା ତ ବିଜୁ ଗାଧବାର୍ ଲାଗି ଉତରିବାର୍ ବାଗିର୍ ଲାଗୁଛେ। ଗାଧବୁ? ଗାମଛା ନେଲାନ ରେ ଗାଧବାର୍ ଲାଗି, ଆର୍ ସିଆଡ଼େ ଜାଲ୍ ଉଖଲେଇ ବସଲାନ। ଆର୍ ଇଆଡ଼େ ମୋର୍ ଭଞ୍ଜା ଆର୍ ଅଜୁ ଇଟା ଛତା ଉଢ଼ି କରି ଅଛନ୍। ଇନେ ଇଟା ବହୁତ ଜୋର ପାଏନ୍ ବର୍ଷି ବସଲାନ, କାଣା ଆର୍ ବ୍ଲଗ୍ ଭିଡିଓ ବନାମୁ, ପଛେ ଦେଖାମୁ। ହଁ, ଦିଶୁଛେ, ଦିଶୁଛେ, ଯା। ଚାଲ୍, ଚାଲ୍, ଚାଲ୍। ଏ ଅଜୁ, ଏଟା ତୋରଟା, ତୋରଟା, ଏଟା ତୋରଟା। ତୋରଟା, ଏଟା ତୋରଟା। ଏ ଅଜୁ, ଦେଖା, ଇଆଡ଼େ ଦେଖା, ଇଆଡ଼େ ଦେଖା, ଝୁରି ଦେଖା। ଓଏ, ଦୁଇକୁ ଧର, ଦୁଇକୁ ଧର। ଦେଖା, ଇଆଡ଼େ ଝୁରି ଦେଖା, ଝୁରି ଦେଖା। ଝୁରି ଦେଖା ବା, ଝୁରି ଖାଲି। ଝୁରି ଲାଗିଛନ୍, ଦେଖ, ଏଇଟା କାହାର ଜାଲ୍ ଗୁଟେ ଆଗାଡ଼େ ଉଲେଇ ଆନିଛେ। ତ ଦେଖ, ବଢ଼ିଆ ବଢ଼ିଆ ସେନ୍ନା। ଜାଲ୍ ଫେର୍ ଅଜୁ ଧରିଛେ, ଜାଲ୍ ଆଗକେ ଲମ୍ବିଛେ। ଦେଖବାର୍ ଲାଗି ଦର୍ଶକ ମାନେ ଆସିଛନ୍ ଏଇଟା। ଝୁରି ନେବାର୍ ଲାଗି ସେମାନେ ଆଇଛନ୍, କେଜେ ନେବେ ବୋଲୁଛନ୍। ଏ ଶିବ ଡେଗୁଛେ, ଦେଖ ଇହାଦେ ଶିବ ଡେଗମା, ଜାଲ୍ ପକେଇ ଯିବା। ଚାଲ୍ ଡେଗ୍, ଡେଗ୍, ଡେଗ୍। ଡେଗ୍ ରେ। ହଁ ଯେ, କାଁ ହେଲା ଡେଗ୍। ଏ ଶିବ ଉପରେ ତତଲା ଭାତ ଖାଇ ଯା, ନାଇଁ ଡେଗା ବୋଲଛେ, ଗରମ ହେଇଯିବା ବୋଲଛେ। ଚାଲ୍। ବାহ, ଶିବ ଡେଗିଲା ଇହାଦେ। ଏ ଢେଣ୍ଡୁ ଲୁଣା ଦିବ ରେ, ଦେଖେ। ପକାବେ ଇହାଦେ ଶିବ। ଢେଣ୍ଡୁ ଥିଲେ ଜାନବୁ, ଚାବି ଚୁବା ନେଲେ ଜାନତେ। ତ ଜାଲ ପକଉଛେ ଶିବ, ଇହାଦେ ଇପାଲ ସେପାଲ ଯିବା, ଜାଲ ଧରି କରି ଯାଉଛେ। ଶିବ ଗଲାନ ଆରେ ପାଲକେ ଇହାଦେ। ଜୁମ୍ କରି କରି ଦେଖ। ଇ ଜାଲେ କେତେ ଲାଗିଛନ୍ ଝୁରି, ଆର ଦେଖ ଝୁରି କେଡ଼େ କେଡ଼େଟା ଯେ। ଏ ଟେକା ତ ଶିବ, ଜାଲ ଟିକେ ଟେକା। ଜାଲର ମାଲିକର ଉସତ କେନ୍ତା ହଉଛେ ଦେଖ। ଏଟା ତାର ପୁଅ, ଏଟା ତାର ପୁଅ ଦେଖ ଏଟା। ଜାଲର ମାଲିକର ପୁଅ। ଏଟା ତାର ବାପା ବି। ଜାଲର ମାଲିକ କେନ୍ତା ପାଲଟି କରି ଇହାଦେ ଡେଗବା ଦେଖ ଝୁରି ଲାଗି। ଶିବ କାଁ ହେଲା ଯେ ପଲେଇ ଆଉଛେ। ନାଇଁ ପକା ବଏଲା, ଜାଲ ଉଲେଇ ନି ବଏଲା କାଁ ସେ। ଭୟ ଲାଗୁଛେ ଜାଲର ମାଲିକକେ। ଇହାଦେ ଯିବା। ହଁ, ଏଠି ପଲାନ। ତାର ପୁଅ ପୁରା ଉସତ ହେଇଯାଉଛେ ଏଇଟା, ହସି ଦଉଛେ ପରଛା। ବକଡ଼େ କହ ଯେ ମଜା ମୁଜି ଅଛି ଗୁଟେ। ନା। ଜାଲ ଘିଚି ଆନ। ତେଗଡ଼ା ବଡ଼ ଲାଗିଛେ ର, ଦେଖୁଛ। ଦେଖ କେନ୍ତା ହଉଛନ୍ ଝୁରି ମାନେ। ତାର ପୁଅ ପୁରା ଉସତରେ ଡେଗି ଦେମି ବୁଲଛେ ଯେ ସେ ଧରୁଛେ, ଇହାଦେ ଫିକି ଦେ, ଫିକି ଦେ। ତାର ପୁଅ ପୁରା ଉସତ ହେଇଯାଉଛେ ପରଛା। ଏ ଝୁରି କେନ୍ତା ଖୁଲୁଛେ ଦେଖ, ଉସତ ଦେଖ, ଝୁରି ଲାଗିଛେ ତାକର ଜାଲେ ଯେ। ଇତାର ଜାଲେ ନା ଲାଗି ଯାଇ ଏନ୍ତା ହଉଛେ ଓଦରିଆ ଭାଇ। ଇତାର ଜାଲ ଖୁଲା ଦେଖ, ଉସତରେ ତାର ବାପା ପାଲକେ ନା ଲାଗାବାର। ତାର ପୁଅ ଜହ ପୁରା। ବାଃ, କେତେ ଝୁରି ଦେଖ ରେ, କଞ୍ଚି ଯେନ୍ ପରଛା। ବେଗ୍ ଧରି କରି ଆଉଛେ ଇଟା, କେତେ ଝୁରି ଲାଗିଥିବେ ଯେ ଦେଖମା। ତ ଏତ୍କି ଝୁରି ଲାଗିଥିଲେ ଆର୍ ବଢ଼ିଆ କଙ୍କଡ଼ାଟେ ଲାଗିଥିଲା। ଯେନ୍ ଯେନ୍ ବଟୁ ମାନେ ଯେ କାଣା କହେଲେ ଅଛେ, ଦେଖ କେଡ଼େ କେଡ଼େ ବଟୁ। ଏତ୍କି ଜୋର ବର୍ଷା ବୋଲି ଜଣା ନାଇଁ ଥାଇ, ଯେନ୍ ବର୍ଷା ଏ ନାଇଁ କହନ, ବହୁତ ଜୋର ବର୍ଷିଛେ। ଦେଖ, ପାଏନ୍ କମବାର୍ ନାଁ ହିଁ ନାଇଁ ନେବାର୍। ଏତ୍କି ହେଲାନ, ଫେର୍ ବି ସେମାନେ ଡେଗି କରି ଆସି ନାଇଁ ପାରବାର୍, ସାହାଦେ ଅଜୁବରେ ଆଉଛନ୍ ଇଟା। ବହୁତ ଜୋର ପୁରା ବର୍ଷା, ଦେଖ, କେନ୍ତା ପାଏନ୍ ଯାଉଛେ ଦେଖ। ତ ଜାଲ୍ ଆମେ ଏନ୍ତି କରି ପକେଇ ନେଇଛୁଁ, ଇଟା ଗୁଟେ, ଇଟା ଜାଲ୍ଟେ ପକେଇଛୁଁ, ସାହାଦେ ହେଟା ଗୁଟେ। ତ ହେ ଜାଲ୍କେ ଆମେ ଏନ୍ତି କରି ପକେଇ ନେଲେ ବହୁତ ଝୁରି ଲାଗବେ। ଲେକିନ୍ ପାଏନ୍ ଇନ ଯେନ୍ ପ୍ରକାର ରାପୁଛେ ଯେ ଗୁଟେ ଛୁଆଟେ ପଲେଇ ଆଲାନ ଦେଖବାର୍ ଲାଗି। ଚାଲ୍। ଚାଲ୍, ଚାଲ୍। Green tea. Size ବଡ଼ ବଡ଼ଟା ଖାଲି ହେଟା। କି ତ ଲାଗିছে ନା ବଟୁ। ଫାଇନାଲି ବେଲହୁର୍ ଇଟା ବଏଲା 4, ଆର୍ ମୁଇଁ ଯାଉଛେଁ ଝୁରି ହିଟେ ବେଗ୍ ଧରି କରି। ତ ଝୁରି ହିଟାମି ଯାଉଛେଁ, ଦେଖ, ଚଲ। ଫାଇନାଲି ସେ ଜାଗାକେ ଆମେ ଇଟା ପହଞ୍ଚି ଗଲିନୁ। ତ କେତେ କାଣା ଝୁରି ଲାଗିଛନ୍ ଦେଖଉଛେଁ। ଏଦି ମାନେ ଇହାଦେ ଉତିରବେ ଦୁଏ। ଫୁଇ ହଲୁଥିଲେ ନା ଝୁରି ଲାଗିଛନ୍ ବାଗିର୍ ଲାଗ୍ସି। ତ କେନ୍ତା ହଲୁଛେ ଦେଖ ଫୁଇ। ତ ଭିଡିଓ ତି ଲାଷ୍ଟ ତକ୍ ଦେଖ, କେତେ ଝୁରି ଲାଗିଛନ୍ ଦେଖାମି। ପାଏନ୍ ବି କମବାରେ ରହେଲାନ। ଇତିର୍ ଉପରୁ ପାଏନ୍ ଆଉଥିଲା, ଆମେ ଯେନ୍ ଯେତେବେଲେ ଆଇଥିଲୁ ଝୁରି ପହେଲା ଜାଲ୍ ପକେଇ। ତ ଇହାଦେ ପୁରା କମିଗଲାନ ଦେଖ। ଓ ଭଞ୍ଜା, ଯ ଉତିରବ ଯ। ଭଞ୍ଜା ଡେଗ, ଆଦେ ବେଗ୍ ଫେର୍ ନାଇଁ ନେଇ। ଡେଗ, ଜଲଦି ଡେଗ। ଜଲଦି ଯ। ହାତ୍ ଭିଜେଇ ନେଲେ ଦେଖ, ହାତ୍ ନା ଭିଜା ମତେ। ଧର ବେଗ୍ ଧର। ଧର। ଇଏ କେତନା ହିଁ ଲାଗିଛନ୍, ଚାପ୍ ଚାପ୍ ଲାଗିଛନ୍, ଏମୁଡ଼ୁ ସେମୁଡ଼ୁ ପୁରା ହେନ୍ତା ଲାଗିଛନ୍ କାଏଁ ସେ। ଇଏ କେତନା ହିଁ ଲାଗି।